ଇଟା ଗୁରୁବାର ଦିନର୍ 4 ବଜେନୁ ଗଧା ପଧା ସାରିଦେନି। ଆର୍ ଲକ୍ଷ୍ମୀ ମା ମାନକେ ଟିକେ ଗୁଧେଇ ଦଉଛେଁ, ଘି, ଗୁରସ୍, ମହୁ, ଅଏଁଲା, ହର୍ଡା ଦେଇକରି ଗଙ୍ଗା ଜଲ୍ ସବୁ ମିକ୍ସ କରୁଛେଁ ପାଏନ୍ ଥି। ଆଉ ତିନିଟା ଆମ ଘରେ ଲକ୍ଷ୍ମୀ ଅଛନ୍ ତ ତିନି ମହାପ୍ରଭୁକେ ଗୁଧଉଛେଁ। ଆଉ ଜଗନ୍ନାଥ ଭଗବାନର ଲାଗି ବି କପଡ଼ା ଅନା ହେଇଥିଲେ, ସେଟା ପିନ୍ଧେଇ ଦେନୁନ, ଆଉ ଚେଞ୍ଜ ନି କରୁନୁ। ଆଉ ଲକ୍ଷ୍ମୀ ମା'ରଟା ଅନା ହେଇଛେ, ତ କାଲି ସନ୍ଧ୍ୟାରେ ତାର୍ ନାନୀ ହେଟା ବହରେଇ ଦେଇଥିଲେ ଯେ ଏବେକା ଏଇଟା ମୁଇଁ ଗୁଧେଇ ସାଇନି ଆଉ ପିନ୍ଧେଇ ଦଉଛେଁ। ଆଉ ଏଇଟା ଲକ୍ଷ୍ମୀ ତ ବସେଇ ସାଇନିନ, ଆରୁ ବାଲ୍ ଭୋଗ ତ ଲଗେଇ ଦେଇଛେଁ। ଆଉ ଇହାଦେ ଏଇଟା ବସେଇ ସାରିନି ବୋଲେ ତାର୍ ନାନୀ ଦର୍ଶନ କଲି ଆର୍ ଉପରକେ ଯାଇଛନ୍। ଆଉ ଜେଜେମା ତ ନି ଗାଧବାର୍ ତାଲି, ଜେଜେବାପା ଥିଲା ବେଲେ ଗାଧୁଥିଲେ, ଏବେ ଆଉ ନି ପାରବାର୍ ନ, ତ ସେମାନେ ସକାଲେ ଦର୍ଶନ କରବେ ଗଧା ପଧା ସାରିକରି। ଆରୁ ଏବେକା ଏଇଟା ମୁଇଁ ସାରନି। ଆଉ ରନ୍ଧା ଘରେ ଏଇଟା ଫୁଲ୍ ଫୁଲା ଦୀପ ଧୂପା ଦେଇ ଦେଇଛେଁ, ତ ରନ୍ଧା ବଢ଼ା ଆରମ୍ଭ କରମି। ଆରୁ ଏଇଟା ମୁଇଁ ଏନ୍ତାରେ ଝୁଣ୍ଟି କାଟିଛେଁ ଛାଡ଼ି ଛାଡ଼ିକିନା, ବାହାରେ ବି ଏନ୍ତା ଛାଡ଼ିକିରି କାଟିଛେଁ କି ଆମର୍ ମେଗି ନା ମାଡ଼ି ମୁଡ଼ା ଦେସି କିନି। ହେଥିର୍ ଲାଗି ଜୟ ଜଗନ୍ନାଥ, ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ଆରୁ ମୁଇଁ ରନ୍ଧା ବଢ଼ା ବି ଆରମ୍ଭ କରି ଦଉଛେନ। ଗୁଟେ ଆଡ଼େ ଭାତ୍, ଗୁଟେ ଆଡ଼େ ଆମିଲ୍ ବସେଇଛେଁ। ଆଉ ଏଇଟା ପିଠଉ ପୁଠା ବାଟିଛେଁ, ବିରି ଆଉ ଅରୁଆ ଚଉଲ୍ କରି ନୂଆଟା। ଆମ ଘରେ ଅଷ୍ଟମୀ ଦିନ ଲଗାସୁଁ, ଅଷ୍ଟମୀ କରସୁଁ ଯେ, ଆଉ ଗୁରୁବାର ଦିନ 2 ନମ୍ବର୍, ତ ସେଦିନ ଆମେ ଲଗାସୁଁ। ଆଉ ରନ୍ଧା ବଢ଼ା ଇଆଡ଼େ ମୁଇଁ କରୁଛେଁ, ଆରୁ ସିଆଡ଼େ ପିନୁକେ ଚା ବିସ୍କୁଟ୍ ଦେନିନ ଖାଇବାର୍ ଲାଗି, ସ୍କୁଲ୍ ଯିବା ତ ସେ ରେଡ଼ି ହେଇ ସାରିଲାନ। ଆର୍ ଇଟା କାଣା ବନେଇ ଦଉଛୁ ମା ବୋଲଛେ ଯେ ମୁଇଁ ବୋଇନି କି, ଆଜି ବାହାରୁ ନେଇଯିବୁନ ଆଉ ଘରେ ନି ବନେନ, କାଏଁ ଲାଗି ଚକେଲ୍ ଆଉ ଖିରି କରମି ତ କେତେ ପୁରୀ ବନାମି ବେନି, ନହେଲେ ବନେଇଥିଲେ ବି ହେଇଥିତା। ଆରୁ ହେନ୍ତା ବି ବାହାରୁ ନେସି ଦିନେ ଦିନେ, ତ ଆଜି ବି ବାହାରୁ ନେଇଯିବୁନ ବୋଇନି। ଆଉ ଶୀତ୍ ବହୁତ ଟିକେ ଲାଗୁଛେ କିନି, କଲେଜ୍ ଛକ୍ ଆଡ଼େ ବହୁତ ପୁରା ଥଣ୍ଡା ଲାଗ୍ସି, ଶାସ୍ତ୍ରୀ ନଗର ଆଡ଼େ ଯିବ ବେଲେ। ଯେ ଏଇଟା ନା ପିନୁର୍ ଗାଲ୍ ଟିକେ ଫାଟଲା ଭଲିଆ ଟିକେ ହଉଛେ ପବନରେ। ଆର୍ ଇଟା ମୁଇଁ ପଇସା ଦେମି ବୋଇନି ଯେ ହଁ ବୋଇଲା। ଆଉ ଟିଫିନ୍ ପତର୍ ଇଟା ରେଡ଼ି କରିଦଉଛେଁ, ତାର୍ ବାପା ଚା ପିଉଛନ୍, ଚା ପିଇ ସାରିଲେ ନେଇଦେବି। ଆଉ ଛୋଟୁ ଆମର୍ ଶୁଇଛେ ତାଲି, ନି ଉଠବା, ତାକେ ଟିକେ ଲେଟ୍କେ ଉଠେଇଦେମି। କାଏଁ ଲାଗି ବେଲେ ତାର୍ ଦିହି ଟିକେ ଖରାପ୍ ହେଇଛେ ନା, ଥଣ୍ଡା ହେଇଯାଇଛେ ବହୁତେ, ହେଥିର୍ ଲାଗି। ଆରୁ ତାର୍ ନାନୀ ଆଜ୍ କହୁଥିଲେ କି କଲର୍ ଶାଢ଼ୀ ପିନ୍ଧଲ ଯେ ଅଲଗାଟା ପିନ୍ଧିଥ କିନି ବୋଲୁଥିଲେ ବେଲେ ମୁଇଁ ବୋଇନି କି ଇଟା ତ କଲାଟା ନିସି, ଖଇରିଆଟା ନେଭି ବ୍ଲୁ, ଚଲବା, କିଛି ନି ହୁଏ ବୋଇନି, ହଁ ବୋଇଲେ। ଆଉ ଇଟା ମୁଇଁ ରନ୍ଧା ବଢ଼ା ସାରିନିନ, ଚକେଲ୍, ଖିରି, ତାପରେ ଡାଏଲ୍, ଭଜା, ଭାତ୍, ଆମିଲା ଏସବୁ କରିଛେଁ। ଆଉ ତାର୍ ବାପା ନି ଆସ୍ବାର୍ ତାଲି, ଇଆଡ଼େ ମୁଇଁ ଭୋଗ୍ ଭୁଗା ଲଗେଇଦେମି ଜଲ୍ଦି ବୋଲୁଛେଁ। ଛୋଟୁକେ ବି ରେଡ଼ି କରବାର୍ ଅଛେ, ତ ଇଟା ମୁଇଁ ଭୋଗ୍ ଭୁଗା ବି ଲଗେଇଦେନିନ ଆନିକରି। ଆଉ ତାର୍ ବାପା ଆସ୍ଲେ ଗୋଡ଼୍ ଗୁଡ଼ା ଟିକେ ଧୋଇଦେମି। ଆର୍ ଗୁରୁବାର୍ ଦିନ ନା ରନ୍ଧା ବଢ଼ା କରିଥିବ, ବାସନ୍ ପତର୍ ଥିସି ଯେ ହେଟା ନା ଭୋଗ୍ ଭୁଗା ଲଗେଇ ସାରଲ, ଖାଇ ପିଇ ଟିକେ ସାରଲ, ଆର୍ ନିକେ ସଫା ସୁତର୍ କଲେ ଭଲ୍ ଲାଗ୍ସି। ତ ଏଟା ଭୋଗ୍ ଭୁଗା ଲଗେଇ ସାରଲା ପରେ ମୁଇଁ ସଫା ସୁତର୍ ଟିକେ କର୍ମି। ଆର୍ ନା ସେ ଘର୍ ଭିତରେ ଥିବ କିନି, ତ ବେଲା ଟାଇମ୍କେ ଟିକେ ବାହାରକେ ବାହାରଲେ ଖରା ନିକେ ଭଲ୍ ଲାଗ୍ସି। ଆଉ ଇଟା ଛୋଟୁ ଖାଇ ଖୁଆକି ରେଡ଼ି ହେଇଗଲାନ। ଆରୁ ଇଟା 1:30 ବାଜଲାନ, ତ ଛୁଆମାନକେ ଖାଇବାର୍ ଲାଗି ଦେଇ ଦେଇଛେଁ ମୁଇଁ, ଆରୁ ତାର୍ ବାପା ବି ଖାଉଛନ୍ ସାଙ୍ଗେ। ଆମର୍ ଛୁଆମାନେ ନା ତୁନ୍ ବାନ୍ଧସନ୍, କେନ୍ତା କରବେ ଯେ କିଏ ଜାନେ। ଆଉ ଇଟା ମୁଇଁ ଦେଖି ଯାଉଛେଁ ଖାଇଲେ କି ନି ବୋଲିକରି। ହେମାନେ ତ ନି ଖାନ୍ ଏନ୍ତା ତୁନ୍ ତୁନା, ବାକି ଟିକେ ଟିକେ ଚାଖ୍ବେ ଆର୍ ପଲାବେ। ସତେ ଇଟା ପଲେଇଛନ୍ ଏକା। ଆଉ ତାର୍ ବାପା ମୋବାଇଲ୍ ଧରିକରି ଭାତ୍ ଖାଉଛନ୍। ଆଉ ତାର୍ ବାପା ଖାଇସାରିଲା ପରେ ମୁଇଁ ଖାଇମି, ଆଉ ମହାପ୍ରଭୁ ମାନକେ ଇଟା ଉଠେଇମି ବୋଲଛେଁ। ତ ଉଠେଇ ବି ଦେନି ନ, ବୋଲେ ଦଉଛେଁ ଉଠେଇ। ଜେଜେମା କହିଲେ କି ତୁଇ ଖାଇ ଖୁଆ ସାରିଲା ପରେ ମହାପ୍ରଭୁ ଉଠେଇ ଦେବୁ ନ 2 ବଜେ ଆଡ଼େ ବୋଲସନ୍ କିନି। ସବୁଥର ମତେ ଶିଖେଇ ଦେଇଛନ୍, ତ ଏଇଟା ମୁଇଁ ଉଠେଇ ଦଉଛେଁ।